ସୋ ଗାଇଜ୍, ଯେନ୍ତା କି ଆପଣମାନେ ମୋର୍ ପ୍ରିଭିୟସ୍ ଭିଡିଓ ଦେଖଲେ, ଆମେ ଯାଇଥିଲୁ ବରୁ ଘର୍, ଗାଁ ଯାଇଥିଲୁ, ଖାନା ପିନା କରି କରି ଇଟା ବାହାରି ଗଲୁ ଗୁଟେ ନୂଆ ଜାଗା। କେନ୍ ଜାଗା କାଣା ଯେ ମୁଇଁ ଭିଡିଓର ଆଗକେ ଆପଣମାନଙ୍କୁ କହୁଛେଁ, ଟିକେ ପେସେନ୍ସ ରଖୁନ୍। A few moments later. Show guys, finally ଆମେ ପହଞ୍ଚି ଆସଲୁ ସେ ଜାଗାକେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ସେତେବେଲୁ କହୁଥିଲି। ଇ ସାଇଡ୍ ଆଡ଼ର ପ୍ରାୟ ଜଣ ଜାନିଥିବେ ଏଇଟା କେନ୍ ଜାଗା ଏ, ଆଉ ଯେନ୍ ମାନେ ନି ଜାନି ମୁଇଁ କହି ଦଉଛେଁ, ଏଇଟା ହଉଛେ ନକ୍ସାପାଲି ପାର୍କ। Oh my God! Wow! Show guys, ଚାଲୁନ୍ ଭିତରକେ ଯିମା ପାର୍କର, ଆଉ କେନ୍ତା ଦେଖା ଯାଉଛେ ଭିତରୁ ସେଟା ଆମେ ପାଖୁ ଦେଖମା। ସୋ ଗାଇସ୍, ଆମେ ବରୁ ଭୁଜି ପୁରା ପେଟ୍ ଭରା ଖାଇକରି ଏଖେନ୍ ଇଟା ଆସିଛୁଁ ପାର୍କ ବୁଲି। ନକ୍ସାପାଲି ପାର୍କ ପ୍ରାୟତଃ ସମସ୍ତେ ବୁଲି ସାରଲେନ, ଆମେ ଆସୁଛୁଁ ଲାଷ୍ଟରେ। ଆଉ ଏଖେନ୍ ଇଟା ଆସଲୁ, ତାର ବାଦ ଆମେ ଆଉ ଗୁଟେ ଜାଗାକେ ବି ଯିମୁ, ସେ ଭ୍ଲଗରେ ଆଗକେ ଆପଣମାନଙ୍କୁ ବତାବି। ତ ଦେଖିପାରୁଥିବେ କେତେ ସୁନ୍ଦର ପାର୍କ, ଫୁଲମାନେ ବି ଫୁଟିଛେ। ବହୁତ ସୁନ୍ଦର ଲାଗୁଛେ, ବହୁତ ହ୍ୟାପି ହ୍ୟାପି ଲାଗୁଛେ। ମାନେ ଯଦି କେହି ବି ନିହା ଆସନ୍ ଇ ପାର୍କକେ, ନକ୍ସାପାଲି ପାର୍କ, ତ ଆପଣମାନେ ବି ଜଲ୍ଦି ଆସୁନ୍ ଆଉ ଭିଜିଟ୍ କରୁନ୍ ଇ ଜାଗାକେ, ବଢ଼ିଆ ଅଛି ପୁରା। ତ ଚାଲୁନ୍, ମୁଇଁ ବ୍ୟାକ୍ କ୍ୟାମେରା କରିକରି ଆପଣମାନଙ୍କୁ ଦେଖଉଛେ ସବୁ। ଖତରା ଅଛି ନା? ପାଇଡିଲ ମାରସନ୍ ବେଶୀ। ମତେ ଠିଆ ହିଁ ବସି। ବସି ଗଲି। କର, କର। ଏଠି ମୋର୍ ବେଷ୍ଟି ଏଖେନ୍ ସାଇକେଲିଂ କରୁଛନ୍। ଗୁଟେ ସେ କାଁ କହେସନ୍ କି ଜିମ୍ ଟାଇପ୍‌ର ନିକେ। ତ ବେଷ୍ଟି ଏଠି ତାଙ୍କର ଚାଲିଛେ। ଆଉ ଏଖେନ୍ ଆମେ ସେନିକେ ଯିମା। ସେଟା ଟ୍ରାଏ କର୍ମା। ଛୋଟ ବେଲେ ହିଁ ଖାଲି କରିଛୁଁ, ଏଥର ତ ବଡ଼ ବେଲେ ନିହା କରି। ହଁ। ଦୁଲି ବି ଅଛେ, ଝୁଲା ବି ଝୁଲମା, ଚାଲ। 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 ଦୁଲି ଦୁଲମା ଟିକେ। ପଡୁଥ। ଏ ମା, ଏଇଟା ତ ସରଲି ଯାଉଛି ବେଷ୍ଟି। ମୁଇଁ ତ ନି ପାରବାର ବେଷ୍ଟି। ପଡବ। ଆଉ ପଡିବ। ହେଲା। ଦୁଲବ କେନ୍ତା ବେଷ୍ଟି। ଆକ୍ଚୁଆଲି ଆଉ ଟିକେ ବେଲବୁଡ଼ା ଟାଇମ୍‌ରେ ଆସବାର ଥିଲା ନା? ନି, ଏଖେନ୍ ଠିକ୍ ଅଛେ। ଟିକେ ଖାଲି ଖାଲି ପାର୍କ। ହଁ, କଥା ବି ଚલો, ହେନେ ସରଲିମା। A few moments later. ସେ ଆଡୁ ସିଢି ଅଛି। ସିଢି ବି ଦୁଲି ଅଛି। ଦିଅ। ବେଷ୍ଟ ଅଫ୍ ଲକ୍, ବେଷ୍ଟି। ବଢ଼ିଆ ଲାଗଲା ତ? ପୁରା ବଚ୍ଚା ବଚ୍ଚା ବାଲା ଫିଲ୍ ଆସି ଯାଇଛେ। ଛୋଟ ବେଲେ ହିଁ ଏନ୍ତା କରୁଥିନୁ। ଲେକିନ୍ ତ ବଡ଼ ହେନୁ ବେଲେ ଆଉ ତମ ଡାନ୍ସ ନି ଦିସଲା, ଆଉ ଥରେ ଟିକେ ନାଚ। ଟିଡ଼ିଂ, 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 ଟିଡ଼ିଂ। ଭିଡିଓ ତ କହୁଛି। A few minutes later. ଟିଂ, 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 ଟିଂ। लगता है ये पागल हो गया। କେତେ ବଢ଼ିଆ ନା? ଟିଂ, ଟିଂ, ଟିଂ। ଦୁଲ ବେଷ୍ଟି, ଦୁଲି ନି ହେବାର ଯେ। ଦୁଲି ନି ହେବାର କେନ୍ ବେଷ୍ଟି, ତୁମେ? ରହ, ମୁଇଁ ଦୁଲୁଛି। ଚଲବ, ଚଲବ। ଇ, ମଜା ଲାଗୁଛେ। କିଛି ମଜା ନି ଲାଗବାର, ଦୁଲି ତ ହେବାର ନି। ସୋ ଗାଇସ୍, ଏଖେନ୍ ଆମର ଟିକେ ଫଟୋ ସୁଟ୍ ଚାଲିଛେ। ଆମେ ଟିକେ ଦେଖଲୁ ସବୁଆଡ଼େ, ଆଉ ଭାବିଲୁ କି ପାର୍କ ଆସିଛୁ ତ ଟିକେ ଫଟୋ ସୁଟ୍ କରିନେମୁ, ତାପରେ ଆମେ ଘରକେ ଯିମୁ। ଆଉ ଘରେ ଗଲେ ଗାଲି ଶୁନମୁ। ଘରେ ଗଲେ ଗାଲି ଶୁନମୁ, କାଲିକି ଆମେ କହିନି ପାର୍କ ଆସିଛୁ ବୋଲିକରି। जोर जोर से बोल के लोगों को सीमे बता दे। ବଢ଼ିଆ ଅଛି ଜାଗାଟା, ଆପଣମାନେ ବି ଦେଖିପାରୁଥିବେ। ଏଖେନ୍ ଆମେ ଟିକେ ଫଟୋ ସୁଟ୍ କରୁଛୁ। ଫଟୋ ସୁଟ୍ କରି ସାରଲେ ତାପରେ କଥା ହେମା। A few minutes later. ଇନେ ଗୁଲାପ ଫୁଲ ବି ଅଛେ, ଏଇଟା ଦେଖିପାରୁଥିବେ। ଏଟା ଟିକେ କମ୍ ଗଛ ଅଛେ। ପଛେ ବଢ଼ାବେ। ଦେଖିପାରୁଥିବେ ଟିକେ ସିନେରୀ ମାନେ ଇଟା ବହୁତ ସାରା ଅଛେ। ଇନେ କଚରା ପକ, ଇନେ କଚରା ପକ। ଆଉ ଖରା ବେଶୀ ହଉଛେ, ତ ଆମେ ଭାବୁଛୁ ଏଖେନ୍ ପଲାମୁ, ସବୁ ତ ସରଲା ନା। ତ ଠିକ୍ ଅଛେ, ଘରକେ ଗଲେ କଥା ହେମା। ଆଗକେ କାଣା କରୁଛୁଁ ଯେ ଆମେ। A few moments later. Show guys, ଯିବାର ଆଗରୁ ଗୁଟେ ଜିନିଷଟେ ହେଇଗଲା ଆମର୍ ସାଙ୍ଗେ। ମୋର୍ ବେଷ୍ଟିର ୱାଚ୍, ହାତ ଘଣ୍ଟା, ସେଟା କେନ୍ ଗୁଟେ ପଡ଼ିଦେଲା, ତ ସେଟା ହିଁ ଆମେ ଖୋଜୁଛୁ। ମୋର୍ ବେଷ୍ଟି ସେଦି ଯାଇଛନ୍ ଖୋଜବାର୍ ଲାଗି, ଆଉ ମୁଇଁ ସାଇଡ୍ ଆଡ଼େ ଖୋଜୁଛେଁ, କେନ୍ତି ପଡଲା ଯେ କିଏ ଜାନିଛେ। ତ ହେଟା ହିଁ ଖୋଜବାର୍‌କେ ଲାଗିଛୁଁ, ତାପରେ ଆମେ ଯିମୁ ଘର୍। ନିନ ବେଷ୍ଟି ଦି। ସେ ଆଡ଼େ ଦେଖ। ସେ ଆଡ଼େ ଦେଖ, ସେ ଦି। ଯେ ମତେ ନି ଲାଗବାର ଇଦି ପଡ଼ିଥିବା, ମତେ ଲାଗୁଛେ ସେ ଆଡ଼େ ପଡ଼ିଥିବା। ବେଷ୍ଟିର ଘଡ଼ି ଗଲା ହଜି। ମତେ ଲାଗୁଛେ ଇଦି। କେନ୍ତା ପଡ଼ିଥିଲା ଗଲା ଯେ। ଆ ଦେ, ହେନେ ପଡ଼ିଛେ। ହଁ ଦେ। ଇନେ ପଡ଼ିଛେ ଘଡ଼ି। ଖୁଲି ଗଲା ବେଷ୍ଟି। ଓହୋ, ଦେଖିଦମା ଟିକେ। ଇଟା ଛିଡ଼ି କରି ଆକ୍ଚୁଆଲି ପଡ଼ି ଯାଇଥିଲା ଇନେ, ବାକି ପାଇଗଲେ ତ ବଢ଼ିଆ ଜିନିଷଟେ ବି ହେଇଗଲା। ଆରେ, ଏଇଟା ଜୁଡ଼ମାନ। ତ ଠିକ୍ ଅଛି, ଆମେ ଏଖେନ୍ ବାହାରମୁ ଘରକେ ଯିବାର୍ ଲାଗି। ଆଉ ତାପରେ ଟିକେ କାମ୍ ବି ଅଛି ଅଲଗା, ସେଟା ଆଗକେ ମୁଇଁ ଆପଣମାନଙ୍କୁ ଭିଡିଓରେ ବତାବି। ତ ବିନା ସ୍କିପ୍ କରି କରି ଭିଡିଓଟା ଦେଖବେ। ଆଜ୍ ଦିନକର୍ ଲାଗି ହିଁ ମୋର୍ ବେଷ୍ଟି ଆସିଛନ୍ ଘରକେ, ତ ହେଥିର୍ ଲାଗି ଆମେ ଆଜ୍ ଦିନରେ ନ ଯାହା ସବୁ ପ୍ଲାନିଂ କରିଥିଲୁ ସବୁଟା ଆଜ୍ କରି ପକାମୁ ବୋଲିକରି ଇଟା ଭାବିକରି ଇଟା ପାର୍କ ବି ପଲେଇ ଆସ୍ଲୁ ବୁଲବାର୍‌କେ। କାଏଯେ କି ଏଖେନ୍ ଇମାନେ ଗଲେ ଆଉ ନି ଆସନ୍, ଏତେ କଷ୍ଟେ ଆସିଛନ୍ ଟାଇମ୍ ବାହାର କରି କରି, ବାକି ଏଖେନ୍ ଆଉ ଆଗକେ ନି ଆସନ୍, ତ ସେଇଥିର୍ ଲାଗି ଅଛି, ପରେ କଥା ହେମା ଘରକେ ଯାଇକରି, ବାଏ। A few minutes later. Hey guys, ଏଖେନ୍ ଇଟା ଆମେ ଘରକେ ଆସ୍ଲୁ, ମାନେ ପାର୍କରୁ ଘରକେ ଆସ୍ଲୁ। ଆଉ ଏଖେନ୍ ଇଟା ଆମେ ଟିକେ ବସିଛୁଁ। ପୁରା ଜଟ୍ ହେଇଯାଇଥିଲା ଆମର୍ ଚୁଟି ମାନେ, ତ ଆମେ ପୁରା ଟିକେ କୁରି କୁରା ହେଇଗଲୁ। ଏଖେନ୍ ଆଉ ଦେଖୁଛୁ। ଏଖେନ୍ ଆମେ ଇଟା ବସିଛୁଁ, ଦେଖିପାରୁଥିବେ। ମୁହଁ ମୁହାଁ ଧୁଇ ନି ହଉ, ଖାଲି ଗୋଡ଼ ହାତ ଟିକେ ଧୁଇ ହେଲୁ ବାହାରେ, ଆଉ ଇଟା ଏଖେନ୍ ବସିଛୁ। ଫିର୍ ମୁହଁ ମୁହାଁ ଧୁଇ ହେଇକରି ଫ୍ରେଶ୍ ହେମୁ, ତାର୍ ବାଦ୍ ଫେର୍ ଗୁଟେ ଜାଗା ଯିମୁ। ଫିର୍ ଗୁଟେ ଜାଗା ଯିମୁ, କେନ୍ ଜାଗା ସେଟା ଆପଣମାନେ ଆଗକେ ଦେଖବେ ଭିଡିଓରେ। ଆଉ ଆଜ୍ ବହୁତ ମାନେ ପୁରା ଠକି ଯାଇଛୁଁ, ଗୁଟେ ଜାଗାରୁ ଆସ୍ଲୁ ଯେ ପୁରା ମାନେ ଖାଲି ଯିବାର ଆଇବାର ଇଏଥି ଝୁମା ଝୁମା ଲାଗୁଛେ। ଆଉ ଏଖେନ୍ ତ ଖରା ମାସ୍ ବି ପଲେଇ ଆସ୍ଲାନ, ଯେନ୍ତା ଖରା ହଉଛେ ଯେ ପୁରା ଖରା ମାସ୍ ଲେଖା ଲାଗୁଛେ। ସେଥିର୍ଲାଗି ଆଉ ଟିକେ ପୁରା କେନ୍ତା ଲାଗୁଛେ, ପୁରା ଠକା ଠକା। ତ ଏଖେନ୍ ଆମେ ଇଟା ବସିଛୁ, ଆଉ ଟିକେ କି ଆମେ ବାହାରମୁ ସେ ଜାଗାକେ, ସେଟା ମୁଇଁ ଆପଣମାନଙ୍କୁ ଭିଡିଓରେ ଦେଖାବି ଆଗକେ। ସବୁଟା କହିଲେ ମଜା ନି ଲାଗେ, ଆପଣମାନେ ନିଜେ ଦେଖବେ ଆଉ ଭିଡିଓଟେ ବିନା ସ୍କିପ୍ କରି କରି ଦେଖବେ। ମୋର୍ ବେଷ୍ଟି ଦେଖେ ହାଇ ପାରେ। ଭିଡିଓ ବନଉଛ। ତ ଚାଲୁ, ଭିଡିଓଟେ ଇନେ ରଖମା, ଆଗକେ କଥା ହେମା। ହଁ ବେଷ୍ଟି, ଭିଡିଓ ହିଁ ବନଉଛେ। ତ ତୁମେ କାଣା ଭାବଲ, ମୁଇଁ କାଣା କରୁଛେ? ଫେର୍ ସେ ହେଇଯାଉଛି। अरे, बहुत मनहूस लग रहे हो, मत करो, रहने दो, रहने दो, बहुत बुरे लग रहे हो तो। ଚାଲୁ ତ ଭିଡିଓଟା ଇନେ ଷ୍ଟପ୍ କର୍ମା। ଭିଡିଓ ମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ହେଲେ ଲାଇକ୍ ଟେ କରୁନ୍, ତ ଏଖେନ୍ ତକ୍ ଯଦି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନିହା କରନ୍ ତ ଜଲ୍ଦି ସେ ସବସ୍କ୍ରାଇବ୍ କରୁନ୍। ଆଉ କମେଣ୍ଟ ବି କରୁନ୍, କମେଣ୍ଟ ବି କରୁନ୍।